ଜୁହାର, ସିଦ୍ଧାନ୍ତ ପୁରୋହିତ, ସମ୍ବଲପୁର ମାଟିର କଲାକାର ୟୁଟ୍ୟୁବ ଚ୍ୟାନେଲକେ ମୁଇଁ ସ୍ୱାଗତ କରୁଛେଁ। ଆର୍ ଆପଣମାନେ ତ ଜାନିଛନ୍, ମୁଇଁ ସବୁବେଲେ ନୂଆ ନୂଆ ଜିନିଷ୍ ମାନେ ଆପଣମାନଙ୍କୁ କେନ୍ତି ଭଲ୍ ଲାଗ୍ବା, କେନ୍ତି ଶିକ୍ଷା ପାଇବେ କି ମନୋରଞ୍ଜନ ବି ପାଇବେ, ସେନ୍ତା ପ୍ରୟାସରେ ଥିସି। ତ ଆଜି ଗୁଟେ ସଜେସନ୍ ଆପଣମାନଙ୍କୁ ମୁଇଁ ମାଗମି। ଯେ ଦେଖିପାରୁଥିବେ ଗୁଟେ ପାକେଟ, ମଝିକା ବହୁତ ଜୋର ଭାଇରାଲ ହଉଥିଲା ଜୋଲୋ ଚିପ୍, ମାନେ ଦୁନିଆର ସବୁଥିରୁ ଜଲାଲା ମିର୍ଚା ଯୁଡ଼େ ମୋର୍ ପାଖେ ଅଛେ। ତ ଇଟା ଆପଣମାନଙ୍କୁ ଦେଖାବାର ଅର୍ଥ ହେଲା ନୁହେଁ ଫୋଡ଼ା, ଇଟା ଟୋଟାଲ ନୁହେଁ ଫୋଡ଼ା ହୁଏ। ତାହେଲେ ଦେଖିପାରୁଥିବେ ଯେନ୍ତା କି ସେନ୍ତା। ଇଟା 400 ଟଙ୍କା ଦେଇକିରି ଆନିଥିଲି, ଗୁଟେକେ ଇଟା 200 ଟଙ୍କା ଲେଖା। ବୁଆ କାଏଁ ମିର୍ଚା, ମୁଇଁ ବଜାର ଗଲେ 5 ଟଙ୍କା 10 ଟଙ୍କାର ଆନସି ଯେ ସାଙ୍ଗେ ସାଙ୍ଗେ ସରି ଯାସି, ଲେମୁ ଥି ଚିଟକି ନେଲେ। ଆଉ ଇଟା ତାର୍ ମାନେ ଏତ୍କି, ତାର୍ ମାନେ ଆପଣମାନଙ୍କର ଲାଗି ଭିଡିଓ ବନେଇକିରି କିଛି ନୂଆ ଦେଖାବାର୍ ଲାଗି ଇଟା ଆନିଛେଁ। ତ ଇଟା ଦେଖାବାର୍ ଅର୍ଥ ହେଲା ଯେ ଆପଣମାନେ ଟିକେ କମେଣ୍ଟ କରୁନ୍ ମତେ। କୁଲିଆ କେଦୁ ଗୁରୁର ସାଙ୍ଗେ ଆମେ ଇଟା ଚ୍ୟାଲେଞ୍ଜ କରମୁ। କାଣା ଚ୍ୟାଲେଞ୍ଜ କରମୁ ଇ ମିର୍ଚାକେ ନେଇକିରି? ଆପଣମାନେ ତ ହିନ୍ଦୀ ଚ୍ୟାନେଲ, ବଡ଼ ବଡ଼ ଚ୍ୟାନେଲ ମାନଙ୍କୁ, ମିଷ୍ଟର ଇଣ୍ଡିଆନ ହ୍ୟାକର ହେଲା କି କ୍ରେଜି XYZ, ସେଥିରେ ଦେଖିଥିବେ, ସେ ତ ମିଲିୟନ ମିଲିୟନ ଭ୍ୟୁ ଗଲା ଚ୍ୟାନେଲ, ବଡ଼ ବଡ଼ ଚ୍ୟାନେଲ। ତ ଫେର୍ ବି ଆମର୍ ଲୋକାଲ ଲେଭେଲରେ ଜୋଲୋ ଚିପ୍କେ ନେଇକିରି କାଣା କରିପାରମୁ, ଚ୍ୟାଲେଞ୍ଜ ଖେଲମୁ କି ଯେ ଜହ ବେଲେ ତକ୍ ପାଏନ୍ ନାଇଁ ପିଇକି ରହିପାରବା, ପାଏନ୍ ତାର୍ ମାନେ ବିନା ପାଏନ୍କେ ଟଚ୍ କରିକିରି ଯେ ରହିପାରବା ସେ ଜିତବା, ଯେ ଜହ ବେଲେ ରହିପାରଲା। ଆର୍ ଯେ ହାରଲା ତାହାକେ ଗୁଟେ କାଏଁ ପନିଶମେଣ୍ଟ ଦେମା କି କାଣା, ହେନ୍ତା ଆପଣମାନଙ୍କର ମନ ଭିତରେ କି ଯଦି ଜୁଟୁଛେ ଆପଣମାନେ କମେଣ୍ଟ କରୁନ୍। ଆର୍ ଯଦି ପାଖର୍ ଆଖର୍, ମୁଇଁ ତ ବରଗଡ଼ ଭିତରେ ନାଇଁ, ବରଗଡ଼ ଜିଲ୍ଲା, ତ ଆମର୍ ଇ ପାଖର୍ ଆଖର୍ ଯେନ୍ ମାନେ ଫାଷ୍ଟ ସବୁବେଲେ ଆକ୍ଟିଭ ରହେବେ ଆର୍ ସବୁ ଭିଡିଓରେ କମେଣ୍ଟ ଦେବେ, ଲାଇକ୍ କରବେ, ଆମର୍ ଚ୍ୟାନେଲ ସାଙ୍ଗେ ଜଡ଼ିତ ହେଇକିରି ଥିବେ, ଯୁଡ଼ି ହେଇକିରି ଥିବେ, ତ ସେତାକୁ ବି କିଛି ଗିଭ୍ ଆୱେ କର୍ମା, ଇୟରବଡ୍ ହେଲା କି ଇୟରକଡ୍ ହେଲା କି ଚାର୍ଜର କି ଏନ୍ତା ଯେନ୍ ଚ୍ୟାଲେଞ୍ଜ ଖେଲୁଛୁଁ, କେନ୍ ଗୁପଚୁପ୍ ଚ୍ୟାଲେଞ୍ଜକେ ଆସିକିରି ତାହାକୁ ଡାକମୁ, ଆର୍ ଯିଏ ଯେତେ ଗୁପଚୁପ୍ ଖାଇ ପାରଲା କି ହେନ୍ତା ନୂଆ ନୂଆ ଜିନିଷ୍ ମାନେ ମୁଇଁ କର୍ମି ବୋଲି ଭାବୁଛେଁ। ଆପଣମାନଙ୍କର କମେଣ୍ଟ, ସଜେସନ୍କେ ଅପେକ୍ଷା କରିଛେଁ। ଇ ଭିଡିଓର ତଲେ କମେଣ୍ଟ କରୁନ୍ କାଣା କଲେ ଭଲ୍ ହେବା, ଆଉ ଆପଣମାନଙ୍କର କମେଣ୍ଟର ଆଧାରରେ ମୁଁ ଆଗକେ ବଢ଼ବାର୍ ଲାଗି ଚାହେମି। ଏତ୍କି ରହୁଛେଁ। ଜୁହାର, ଜୟ ମା ସମଲେଇ, ଜୟ କୋଶଲ, ଜୟ ପଶ୍ଚିମାଞ୍ଚଲ, ସବୁ ଦର୍ଶକ ମାନଙ୍କର ଜୟ ହଉ। କିନ୍ତୁ କମେଣ୍ଟ କରୁନ୍, ଇଟା ସିରିୟସଲି ନଉନ୍, ଆଉ କମେଣ୍ଟ କରୁନ୍, ନୂଆ ନୂଆ ଆଇଡିଆ ଦଉନ୍, ଯାର ମନ ଭିତରେ ଜୁଟୁଛେ। ମୁଇଁ ଏକଲା ବ୍ୟକ୍ତି ହେ, ଯଦି ଆପଣମାନଙ୍କର ଆଇଡିଆ ମିଶିଯିବା ଆର୍ ମତେ କିଛି ନୂଆ ଟେକ୍ନିକ୍ ଦେବେ, ତାହେଲେ ମୁଇଁ ଆର୍ ସହଜ ହେଇଯିବା ମୋର୍ କାମକେ। ଜୁହାର।